ଗୁଟେ ବଢ଼େ ଜଙ୍ଗଲ ଥିଲା। ସେ ଜଙ୍ଗଲର ମଝି ଗୁଟେ ନଏଦ୍‌ଟେ ବି ବହି ଯାଉଥିଲା। ଆଉ ସେ ନଏଦ୍ ତରେ ଗୁଟେ ଛେଲିଟେ ରହୁଥିଲା। ଆଉ ସେ ନଦୀର ଆରପାରେ ବି ଛେଲିଟେ ରହୁଥିଲା। ସେମାନେ ନିଜ ନିଜର ଏରିଆଥି ଚରି ବୁଲିକରି ତାକର୍ ଦିନ ଯାଉଥିଲା। ଆର୍ ଚରୁଥାନ୍ ନିଜର ଏରିଆଥି ନଦୀ ତରେ ତରେ, ଆର୍ ଭାବୁଥାଏ ଯେ ନଦୀର ସେଖଣି ବହୁତ ବଢ଼ିଆ ବଢ଼ିଆ ଗଛଲତା, ଘାସ ପତର ଥିବା, ଭଲ୍ ଲାଗୁଥିବା ସେଟା, ଏନ୍ତା ଭାବୁଥାଏ। ନଦୀର ଆରି ଖଣି ସେ ଛେଲ୍ ବି ସେନ୍ତା ଭାବୁଥାଏ ଯେ ନଦୀର ଆରି ଖଣି ଭଲ୍ ଭଲ୍ ଗଛଲତା, ଭଲ୍ ଭଲ୍ ଘାସ ପତ୍ର ଥିବା, ସିଆଡ଼କେ ଯାଇକରି ଟିକେ ଟେଷ୍ଟ କଲା ଠିକ୍ ହେତା, ଏନ୍ତା ଭାବୁଥାନ୍ ଦୁହି ଲୋକ। କିନ୍ତୁ ପାନି, ସେମାନେ ପହଁରିକରି ଆରେ ଫାଲ୍‌କେ ଯାଇ ନାଇଁ ପାରନ୍। ଏନ୍ତା ଅନେକ ଦିନ ବିତିଗଲା। ଗୁଟେ ଛେଲି ଚରି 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 ଚରି, ଘାସ ପତ୍ର ଖାଇ ଖାଇକରି ଆଗକେ ଆଗକେ ଯାଇ ଯାଉଥାଏ। ଆର୍ ଦେଖଲା ଯେ ଗୁଟେ ଛୋଟିଆ ବ୍ରିଜଟେ ଅଛେ। ଛୋଟ୍ ବ୍ରିଜଟେ, ସେଠି ଖାଲି ଜଣେ ଖାଲି ଯାଇପାରୁଥିବା, ଏତେ ଛୋଟ୍ ଏ। ସେ ଦେଖଲା ଯେ ଠିକ୍ ଅଛେ, ବ୍ରିଜ ତ ଅଛେ, ଯାଇ ଦେଖୁଁ ବଏଲା। ସେ ବ୍ରିଜରେ ସେ ଆଗକେ ଆଗକେ ବଢ଼ଲା। ଯାଉତେ ଯାଉତେ ଆରୁ ଠିକ୍ ବ୍ରିଜର ମଝାକେ ହେଲା କି ଦେଖଲା ଯେ ସିଆଡ଼ୁ ବି ଛେଲି ପଟେ ଆସୁଛେ। ସେ ଛେଲିକେ କହେଲା ଯେ ମୁଇଁ ଆଗୋ ବ୍ରିଜନୁ ଆଇଯାଏଁ, ତୁଇ ପଛକେ ଘୁଚ୍, ମୁଇଁ ଯିମି ସେ ଖଣିକେ ବଏଲା। ସେ ଆରେ ଛେଲି ବି ମୁଇଁ ଆଗୋ ଆଇଯାଏଁ, ତୁଇ ପଛକେ ଘୁଚ୍, ମୁଇଁ ଆଗୋ ଯିମି। ଏନ୍ତା ଦୁହି ଲୋକ ବଲାବୁଲି ହେଲେ ଆଉ ଗାଲି ଝଗଡ଼ ଲାଗି ବସଲେ। କେହି କାହାରିକେ ବାଟ୍ ଛାଡ଼ବାର୍ ଲାଗି ନାଇଁ ଚାହେଁଲେ। ଏନ୍ତା ଅନେକ ଟାଇମ୍ ପଲେଇଗଲା, ଦୁହି ଲୋକ ଗାଲି ଝଗଡ଼ ହଉଥାନ୍ ଯେ ସେତେ ଗୁଟେ ଛେଲି ତାର୍ ମା ନୁ ଗୁଟେ ଆଗରୁ କଥାଟେ ଶୁନିଥିଲା। ଏନ୍ତା ଛେଲିମାନେ ଗାଲି ଝଗଡ଼ ହେଇକରି, ମାଡ଼ ମର୍ଦନ ହେଇକରି ଦୁହି ଲୋକ ପାନି ପଡ଼ଲେ ଆରୁ ଦୁହି ଲୋକ ଜୀବନ ପଲେଇଗଲା। ସେଟା ଭାବିକରି ସେ ଛେଲି କହେଲା ଯେ ଏନ୍ତା ଦୁହି ଲୋକ ଗାଲି ଝଗଡ଼ ହଉଥିଲେ କେହି ନଦୀ ପାର୍ ନାଇଁ କରିପାରୁଁ। ଆମେ ଗୁଟେ ବୁଦ୍ଧି ଖଞ୍ଜିକରି ଚଲମା। ଏନ୍ତା ଭାବଲା ଆଉ ସେ ଛେଲି ସେ ଯେନ ଠିଆ ହେଇଥିଲା ସେନ ଶୋଇ ପଡ଼ଲା। ଆଉ ଆରେ ଛେଲିକେ କହେଲା ଯେ ମୋର୍ ପିଠି ଉପର କରି ତୁଇ ଉପରକେ ଯା। ସେ ଏନ୍ତା ଲୁଇଁ ଗଲା ଆଉ ଆରେ ଛେଲିଟା ତାର୍ ପିଠି ପାହାତି କରି ଆରେ ଫାଲିକେ ଟେକି ଆଏଲା। ଏନ୍ତା ଦୁହି ଲୋକ ପାର୍ ହେଇଗଲେ ଆର୍ ଅଲଗା ଅଲଗା ଆଡ଼କେ ଗଲେ। ଇ କାହାଣୀରୁ ଆମେ ଜାନଲା ଯେ ଶାନ୍ତି ଶୃଙ୍ଖଳା ଆଉ ବୁଦ୍ଧି ଥିଲେ ସବୁ ସମସ୍ୟା ହେବା।